ବାଲ୍ଟିରେ ପାଣି ଭରା ଯାଉଛି। ନମସ୍କାର, ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆପଣମାନେ ସମସ୍ତେ କୁମ୍ଭ ମେଲାକୁ ଯାଉଛନ୍, କୁମ୍ଭ ମେଲାରେ ସ୍ନାନ କରୁଛନ୍। ବହୁତ ଭିଡ଼ ହଉଛେ, ଗାଡ଼ିରେ ଯାଉଛନ୍, ବସ୍ରେ ଯାଉଛନ୍, କାର୍ରେ ଯାଉଛନ୍। ସବୁ ଅସୁବିଧା, କେତେ ଅସୁବିଧା ଆପଣମାନେ ନ୍ୟୁଜ୍ରେ, ଖବରରେ ଦେଖୁଛନ୍। କିନ୍ତୁ ଆଜି ମୁଇଁ କୁମ୍ଭ ମେଲା ଆମର ସ୍ନାନ ଆଜି ଆମର ଘରେ କରମି। କେନ୍ତା ହିସାବରେ କରମି ଦେଖୁନ୍, ଏଇଟା ହଉଛି ଗଙ୍ଗା ଜଲ। କୁମ୍ଭ ମେଲା ଆମର ପୁଅ ଯାଇଥିଲା ଶୁଭମ, ସେନୁ ଇ ପାଣି ଆନିକରି ଆଇଛେ। ଇ ପାଣି ଟିକେ ଆଜି ସେ ଗାଧବାର୍ ଜାଗାରେ ବାଲ୍ଟିରେ ପକେଇଦେମି, ଆଉ ତାପରେ ତାର୍ ସ୍ନାନ ଷ୍ଟାର୍ଟ କରମି। ଏଇଟା ହଉଛେ ଗଙ୍ଗା ଜଲ। ସମସ୍ତେ ସେନେକେ ଯାଇକରି କାଇଁକରି ଏତେ ଭିଡ଼ ଲଗେଇକରି ଏତେ ହଇରାଣ ହେଇକରି ଗାଧବାର୍ ଅଛି? ଘରେ ବି ତ କୁମ୍ଭ ମେଲା ଗାଧି ହବା। ଦେଖୁନ୍, ବାଲ୍ଟିରେ ପାଣି ଭରା ଯାଉଛି। ଗଙ୍ଗା ଜଲ, ଗଙ୍ଗା ଜଲ ଏଇଟା ଯେନ୍ଟା ପ୍ରୟାଗରାଜରୁ ଅଣା ହେଇଛି, ଏଟାକେ ମୁଇଁ ଏବେ ବାଲ୍ଟିର ପାଣିରେ ମିଶେଇ ଦେମି। ଦେଖୁନ୍। ଏଇଟା ହେଲା ଆମର ମହାକୁମ୍ଭ ସ୍ନାନ ହେବା ଘରେ। ଆପଣ ଦେଖୁଛନ୍, ଏତେ ଭିଡ଼ରେ କାହିଁ ଯିବି? ପାଣି ଆଣିପାରିଲେ ଘରେ ବି ସ୍ନାନ କଲେ ସେ ପୁଣ୍ୟଟା ଆପଣ ସମସ୍ତଙ୍କୁ ମିଲବା। ଯିଏ ବି ଆପଣଙ୍କର ଘର ପାଖର କୁମ୍ଭ ମେଲାକେ ଯାଇଛନ୍, ତ ସେମାନେ ପାଣି ଆଣିଥିବେ, ସେ ପାଣିକେ ଆପଣ ଟିକେ ମାଙ୍ଗି କରି ଘରେ ବି କୁମ୍ଭ ସ୍ନାନ କରିପାରିବେ। କୁମ୍ଭ ମେଲାକେ ଯିବାର ସମସ୍ତଙ୍କର ଭାଗ୍ୟରେ ନାଇଁ ଥାଏ, ଆଉ ଯାର ଭାଗ୍ୟରେ ନାଇଁ ଥାଏ ଘରେ ବି ଗାଧି ପାରବେ, ଆଉ ସେ ପୁଣ୍ୟ ଅର୍ଜନ କରି।